National animal? Tiger. National bird? Peacock. National flower? Lotus. National tree? ଅଙ୍ଗାରା। National game? Hockey. ବେଟା, ଆମର୍ ଗାଁ? ନୂଆପାଲି। ଆମର୍ ଥାନା? କଣ୍ଟାମାଲ। ଆମର୍ ଡିଷ୍ଟ୍ରିକ୍ଟ? ବୌଦ୍ଧ। ଆମର୍ ରାଜ୍ୟ? ଓଡ଼ିଶା। ଆମର୍ ଦେଶ? ଭାରତ। What is your name ପଚରା। What is your name? My name is Jyotik Dao. What is your father's name? My father name is Jaban Dao. What is your mother's name? My mother name is Tuti Dao. ବୟସ ମାତ୍ର 2.5 ବର୍ଷ, ହେଲେ ଏହି କୁନି କଣ୍ଠରେ ଅସାଧାରଣ ପ୍ରତିଭାର ଅଧିକାରୀ ହୋଇଛନ୍ତି ଦକ୍ଷିତ ସାହୁ। ବିଭିନ୍ନ ଭାଷାରେ, ଇଂରାଜୀ ଏବଂ ଓଡ଼ିଆରେ ବିଭିନ୍ନ ଶ୍ଲୋକ ଗାଇବା ସହିତ ଇଂରାଜୀ ବର୍ଣ୍ଣମାଳାକୁ ଅତି ସୁନ୍ଦର ଭାବେ ଉଚ୍ଚାରଣ କରି ଏବେ ଇଣ୍ଡିଆ ବୁକ୍ ଅଫ୍ ରେକର୍ଡର ଅଧିକାରୀ ହୋଇଛନ୍ତି ଏହି କୁନି ପୁଅ। ଇ ଆୱାର୍ଡଟା ବାବୁ ଆମର ପାଇକରି ଆମର ପରିବାର ଲାଗି ବହୁତ ଖୁସି ଆନିଦେଇଛେ। ଆମେ ଏଥିର୍ଲାଗି ବହୁତ ଖୁସି। ସେ ଛୁଆ ଦିନୁ ଏକା ନୂଆ ଜିନିଷ୍ ଜାନବାର୍ ଲାଗି ସବୁ ଚେଷ୍ଟା କରସି, ଆଉ ତାର୍ ପରେ ମାନେ ଜାନଲା ପରେ ଆମେ ସେଟା ଆପ୍ଲାଏ କଲୁ। ଆଉ ସେ ତାର୍ ଇଣ୍ଟରେଷ୍ଟଟା ବହୁତ, ଯେତେବେଲେ ବି ରାତିର୍ 10-11 ବଜେ ଆସ୍ଲେ ବି ବାପା ଚାଲ ପାଠ ପଢ଼ମା ବଲବା। ତାର୍ ଏନ୍ତା ପାଠ ପଢ଼ବାର୍ ଟାଇମ୍ ବୋଲିକରି କିଛି ନାଇଁ। ସେ ଯେତେବେଲେ ବି ସେ ମାନେ ଯେ ତାର୍ ଟିକେ ଇଚ୍ଛା ହେଲା ବୋଇଲେ ସେତେବେଲେ ଟିକେ ତାହାକେ ପଢ଼େଇଦେଲେ ସେ ପଢ଼ସି। ଆଉ ତାର୍ ପଛେ ଯେତେବେଲେ ଆମେ ଜାନଲୁ ଯେ ଗୁଟେ ଜିନିଷ୍କେ ମାନେ ମନେ ରଖୁଛେ, ମାନେ ପହେଲା ତ ଜାନଲୁ ଯେତେବେଲେ ଇଟା ମାନେ ପୁରା ସାନ୍ ଥିଲା ବେଲେ, ଯେତେବେଲେ ସେ 1.5 ବର୍ଷର ଥିଲା, ସେତେବେଲେ ମାନେ ଇଟା ଇ ଜିନିଷ୍ ଆନ୍, ସେ ଜିନିଷ୍ ଆନ୍ ବୋଇଲେ ସେ ଗୁଟେ ଜିନିଷ୍କେ ମନେ ରଖୁଥିଲା, ତାପରେ ସେଟାକେ ଆନୁଥିଲା। ତାର୍ ପରେ ମାନେ ତାହାକେ ଧୀରେ ଧୀରେ ପାଠ ପଢ଼ାବାର୍ ତାର୍ ମା ଆଉ ମୋର୍ ମା ଦି ଜଣ, ତାର୍ ମା ପାଠ ପଢ଼ାଲେ ମୋର୍ ମା ତାହାକେ ମନ୍ତ୍ର ମାନେ ଶିଖନ୍। ଆଉ ତାପରେ ସେନୁ କରି ମାନେ ସେ ସବୁ ଜିନିଷ୍ ଜାନଲା, ଆଉ ତାପରେ ଆମେ ଇଣ୍ଡିଆ ବୁକ୍ରେ ଆପ୍ଲାଏ କଲୁ। ଆଉ ତାର୍ପରେ ସେଟାକେ ମାସେ ପରେ ଏପ୍ରୁଭ୍ ହେଲା, ତାପରେ ସେ ମାନେ ଇ ଆୱାର୍ଡର ଅଧିକାରୀ ହେଇଛେ। ତାହାକେ ଯେତେବେଲେ 1.5 ବର୍ଷରୁ ତ ସେ ସବୁ ଜିନିଷ୍କେ ଜାନି ବସଲା, କେନ୍ଟା କାଣା, କେନ୍ଟା କାଣା, ଆମର ବେସିକ୍ ଜିନିଷ୍ ଯେତେ ଅଛେ ସେ ସବୁ ଜିନିଷ୍କେ ଚିହ୍ନିକରି କହି ପାରଲା। ତାପରେ ଆମେ ତାହାକେ ଧୀରେ ଧୀରେ, କେଭେ ତାହାକେ ପାଠ ପଢ଼େଇ କରି ଆମେ ବସେଇ କରି କେଭେ ବି ନି ପଢ଼ାବାର୍ ତାଲି, ତାହାକେ ଖେଲି ଖେଲି ନ ସବୁ ଜିନିଷ୍ ଧୀରେ ଧୀରେ ଆମେ ଗୁଟେ ଗୁଟେ କରି ବତେଇ କରି ଗଲାକେ ସେ କହିତେଲ୍ ଗଲା। ସେ ଥରେ ଯେନ୍ଟା ତାକେ ଆମେ କହିଦଉଛୁଁ, ସେ ମନେ ରଖୁଛେ, ଫେର୍ ସେଟାକେ ସେ ରିପିଟ୍ କରୁଛେ। ଏନ୍ତା କରି କରି ଆମେ ତାହାକେ ଖେଲେ ଖେଲେ ଯେତେ ଜିନିଷ୍ ବତେଇତେଲ୍ ଗଲୁ, ସେ କହେଲା। ତାପରେ ଆମେ ଇ ସବୁ ତାର୍ ଦେଖିକରି ମନେ ଏତେ ରଖିପାରୁଛେ ବୋଲିକରି ଆମେ ବି ଟ୍ରାଏ କରସୁଁ କି ଇଣ୍ଡିଆ ବୁକ୍ ଅଫ୍ ରେକର୍ଡରେ ଆମର୍ ବି ବାବୁ ପାଏବା ବୋଲିକରି ଆମେ ଆପ୍ଲାଏ କଲୁ। ଆଉ ସେନେ ସବୁ ଭିଡ଼ିଓ ତାରଟା ବନେଇକରି ଆମେ ଛାଡ଼ଲୁ ସେଠାନେ, ସେ ୱେବସାଇଟ୍କେ ଯାଇକରି, ତାପରେ ସେ ଇ ଜିନିଷ୍ ସାର୍ଟିଫିକେଟଟା ପାଇଛେ। ଆମେ ତ ପୁରା ଖୁସି ଅଛୁଁ। ସେ ଯେତେବେଲେ ଆରମ୍ଭ କଲା, ନୂଆ ନୂଆ ଜିନିଷ୍ ଦେଖବାର୍ ଲାଗି ଚାହେଁଲା ଏବଂ ଥରେ ଗୁଟେ ଜିନିଷ୍ କହିଦେଲେ ସେଟାକେ ମନେ ରଖିପାରୁଥିଲା। ଯେତେବେଲେ ଆମେ ଜାନନୁ ଯେ ଭଲ୍ ମନେ ରଖିପାରୁଛେ, ତାହାକେ ନୂଆ ନୂଆ ଜିନିଷ୍ ଆନିକି ନୂଆ ନୂଆ କଥା ଥରେ କହେଲେ ସେ ସେକେଣ୍ଡରେ ତାହାକେ ଆଉ କହେବାର୍ ନି ପଡ଼ୁଥି, ଥରେ କହିଦେଲେ ସେଟାକେ ସେ ମନେ ରଖ୍ସି। ତାହାକେ ଯେତେବେଲେ ଆମେ ଦେଖଲୁ ତାର୍ ଦକ୍ଷତା ଅଛେ, ସେ ସବୁ କଥା ମନେ ରଖିପାରୁଛେ, କହିପାରୁଛେ, ତାପରେ ଆମେ ଇଣ୍ଡିଆ ବୁକ୍ରେ ଆବେଦନ କଲୁ ଏବଂ ଆବେଦନ କଲା ପରେ ସ୍ଥାନ ପାଇଲା ଇଣ୍ଡିଆ ବୁକ୍ରେ।